Good morning everyone, welcome to my new vlogs. ଏଟା ଦେଖୁନ୍, ଆଜି ସକାଲୁ ସକାଲୁ ମୁଇଁ କାଣା ବନେଇଛେଁ ଯେ, ସବଜି ସବୁ ଦେଇକରି ପିଠା ବନେଇଛେଁ। ଏଟା ପିଆଜ, ଗାଜର, ଧନିଆ ପତର, ବିଟ୍ ଆଉ ବନ୍ଧାକୋବି ସବୁ କାଟିକି ରଖିଛେଁ ଚୁନା ଚୁନା କରି। ଆଉ ତାପରେ ରାତିରେ ବିରି ଆଉ ଚାଉଲ ଭିଜେଇକି ରଖିଦେଇଥିଲି। ବିରି ଗୁଟେ ଭାଗ ଦେମା, ଚାଉଲ ଦୁଇ ଭାଗ, ତାର୍ ବେଟର ବନେଇଛେଁ। ଆଉ ସେ ବେଟରରେ ସବୁ ସବଜି ଦେଇକି ମୁଇଁ ମିଶେଇଦେମି। ଆଉ ମିଶାଲା ପରେ ତାକେ ବବରା ପିଠା ବନାମି। ବବରା ପିଠା ଯେନ୍ତାକି ବିରି ଆଉ ଚାଉଲର ବନାସୁଁ, ତ ମୁଇଁ ସବଜି ସବୁ ଦେଇକରି ବନାମି। ଏଥିର୍ଲାଗି ସବୁ ରେଡ଼ି କରିଛେଁ। ଆଉ ଆପଣମାନେ ବି ଟ୍ରାଏ କରବେ, ଆଉ କେନ୍ତା ଲାଗ୍ବା ଯେ କମେଣ୍ଟ ମାଧ୍ୟମରେ ବତାବେ। ଘରେ ତ ସମସ୍ତେ ପସନ୍ଦ କରସନ୍। ଆଉ ମୁଇଁ ସବୁ ସବଜି ଦେଇକରି ବନାସି। ତାପରେ ଛୁଆମାନେ ବି ଆଜିକାଲି ସବଜି ପତର୍ ନାଇଁ ଖାଅନ୍, ତ ଏନ୍ତା ପିଠା ମାଧ୍ୟମରେ ବନେଇକରି ଦେମା ବେଲେ ସେମାନେ ଜାନି ନାଇଁ ପାରନ୍, ଆଉ ସୁନ୍ଦର ଦେଖାଯାଏସି ବି, ତ ଖୁସିରେ ଖାଏବେ। ଆଉ ମୁଇଁ ମୋର୍ ଛୁଆମାନେ ସାନ୍ ସାନ୍ ଥିଲେ ବେଲେ ଏନ୍ତା ହିଁ ବନେଇ କରି ଦିଏଁ, ଆଉ ସେମାନେ ବହୁତ ଖୁସିରେ ଖାଅନ୍। ତ ଆଜି ମୁଇଁ ଏଇଟା ବନଉଛେଁ। ସବୁ ବେଟରରେ ଦେଇଦେଲି ଭେଜିଟେବଲ୍ସ, ଆଉ ଦେଲା ପରେ ତାକେ ଭଲସେ ମିଶେଇ ଦେମି। ଆଉ ମିଶେଇ ଦେଲା ପରେ ତାକେ ବନାମି ବବରା ପିଠା, ସବଜି ଦିଆ ବବରା ପିଠା, ଯେନ୍ତାକି ଏସବୁ ଦେଇକରି। ଆପଣମାନେ ଆଉ ବି ଜିନିଷ ମିଶେଇ ପାରବେ ଏଥିରେ। କେତେ ସୁନ୍ଦର ଦେଖାଯାଉଛି ଦେଖୁନ୍। ତାପରେ ସ୍ୱାଦ ଅନୁସାରେ ଲୁଣ ବି ଦେବେ। ଆଉ ଏଥିରେ ଗ୍ରୀନ୍ ମଟର ଦେଇପାରବେ, ସୁଇଟ୍ କର୍ନ ଦେଇପାରବେ, ଡ୍ରାଏ ଫ୍ରୁଟ୍ସ ଦେଇପାରବେ, ଯାହା ଆପଣଙ୍କର ଇଚ୍ଛା ଆଭେଲେବଲ୍ ଦେଇପାରବେ। ମୋର୍ ପାଖେ ଯାହା ଥିଲା ମୁଇଁ ଦେଇଛେଁ। ଆଉ ତାକେ ଭଲସେ ମିଶେଇକରି ଏବେ ମୁଇଁ ତାକେ ବବରା ପିଠା ବନାମି। ଆଉ ବେଟରଟା ବଢ଼ିଆ ସେ ଫୁଲିଥିଲେ ବହୁତ ବଢ଼ିଆ ହେସି। ତାକେ ଭଲ୍ କରି ଟିକେ ଫେଣି ଦେବେ, ଫୁଲବା। ତାପରେ ଏବେ ମୁଇଁ କଢ଼େଇ ବସେଇଛେଁ, କଢ଼େଇ ଗରମ ହେଇଗଲାନ, ଯେନ୍ଥିରେ କି ମୁଇଁ ଭଜା ବନେଇଥିଲି। ତ ସେଇ ଗରମ କଢ଼େଇରେ ମୁଇଁ ଏଇଟା ବିନା ଅଏଲ୍ରେ ବନସି ଏଇଟା, ଅଏଲ୍ ତେଲ ନାଇଁ ଦେଇ, ଆଉ ମୁଇଁ ଏଇଟା ବବରା ପିଠା ବନଉଛେଁ। ଦେଖୁନ୍, ତାକେ ଦେଇକି ସିମ୍ରେ ରଖିକି ଗ୍ୟାସ୍ର ଫ୍ଲେମ୍, ତାପରେ ଢାପି ଦେବେ। ଢାପି ଦେଲା ପରେ ସେ ଧୀରେ ଧୀରେ ବହୁତ ସୁନ୍ଦର ବନିଯିବା। ଦେଖୁନ୍, ଏଇଟା ହେଇଛେ, ତାକେ କଟ୍ କରିଦେଉଛେଁ, କାଟି ଦେଉଛେଁ। ତାର୍ ଭିତରଟା ମୁଇଁ ଦେଖାମି କେନ୍ତା ସୁନ୍ଦର ଦେଖାଯାଉଛି ଯେ ଦେଖିବେ। ଆଉ ଏଇଟା ବଢ଼ିଆ ହେସି, ଛୁଆମାନଙ୍କୁ ସବଜି ଖୁଆବାର୍ ଲାଗି ବଢ଼ିଆ ସୁବିଧା ହେସି କି ସେମାନେ ଜାନି ନାଇଁ ପାରନ୍ ଆଉ ଖୁସିରେ ଭଲ୍ ଦେଖାଯାଉଥିସି ତ ଖାଇଦେସନ୍। ଆଉ ଦେହର୍ ଲାଗି ବି ଭଲ୍ ଏ, ତେଲ ବି ନାଇଁ ପଡ଼ବାର୍, ସବଜି ବି ପଡୁଛେ, ତାପରେ ବିରି ଚାଉଳ ତ। ଆଉ ଏଇଟା ଦେଖୁନ୍, ତାର୍ ଉପରେ ମୁଇଁ ଟିକେ ସଜେଇ ଦେଇଛେଁ ଟମାଟର ସସ୍ ଦେଇକରି, ଆଉ ମୋର୍ ଶାଶୁ ମା'କେ ନେଇକରି ଦଉଛେଁ। ତାକର୍ ସେବା ଟିକେ କରି କରି ରେଡ଼ି କରିଦେଇଛେଁ, ଆଉ ସେ ଖାଉଛନ୍। ଆଉ ତାକୁ କହୁଛେଁ, ଏଇଟା ଟମାଟର ସସ୍ ଦେଇଛେଁ, ତୁମେ ଖାଇବ କି ନାଇଁ? କହୁଛନ୍, ଖାଏମି। ତାପରେ ଖଣେ ବାହାର କରିକି ଦେଉଛେଁ, ଆଗ ଟେଷ୍ଟ କରି ଦେଖ, ତାପରେ ଖାଇବ। ତାପରେ ଦଉଥିଲି, ତାକର୍ ହାତଟା ଟିକେ ଥରସି ତ, ବେଲେ ପିଠାଟା ପଡ଼ିଗଲା। ଭାବୁଛନ୍ ତଲେ ପଡ଼ିଗଲା। ମୁଇଁ କହିଲି, ନାଇଁ ନାଇଁ, ତଲେ ନାଇଁ ପଡ଼ି ବୋଇଲି। ଆଉ ଫେର୍ ଧରେଇଦେଲି, ସେ ଖାଇଲେ। କହିଲି, କେନ୍ତା ଲାଗୁଛେ? କହୁଛନ୍, ଭଲ୍ ଲାଗୁଛେ। ତ ଖାଇବ? ହଁ କହୁଛନ୍। ଯଦି ନାଇଁ ଖାଇଲେ ମୁଇଁ ପ୍ଲେନ୍ଟା ଫେର୍ ଦେମି। ପ୍ଲେନ୍ଟା ବି ଥିଲା ଆଉ ସବଜି ବାଲା ବି ଥିଲା, ମୁଇଁ ଦୁଇ ପ୍ରକାର ବନେଇଥିଲି। ତ ସେ ଖାଉଛନ୍। ଆଉ କେନ୍ତା ଲାଗୁଛେ ବୋଲି ପଚରାଲି ବେଲେ ଭଲ୍ ଲାଗୁଛେ କହୁଛନ୍। ଆଉ ଭୁଲି ଯାଏସନ୍ ତ, ମୁଇଁ କିଏ, ତାକର୍ ପୁଅର୍ ନାଁ କାଣା, ଟିକେ ଟିକେ ଭୁଲି ଯାଏସନ୍ ବେଲେ ମୁଇଁ ମଝି ମଝିରେ ତାକୁ ପଚରଉଥୁସି କି ସୋର୍ ଅଛି କି ଭୁଲି ଯାଉଛନ୍ ଯେ। ଏଟା ପଚରୁଛେ, ମୁଇଁ କିଏ କହୁଛେ ବେଲେ, ତୁଇ ମୋର୍ ବହ, ଆଉ କିଏ ଖାଇବାର୍କେ ଦେଇଛେ କହୁଛେ ବେଲେ, ତୁଇ ଦେଇଛୁ। ଆଉ ତୁମର୍ ପୁଅର୍ ନାଁ କାଣା କହୁଛେ ବେଲେ, ସେ ପୁଅର୍ ନାଁ କହୁଛନ୍।